ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ମୁଇଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ତି। ଇ ଭିଡିଓ ତି ଆପଣମାନକେ ଗୁଟେ ନୂଆ ବିଷୟ ନେ କହେମି, ଯେନ୍ଟା କି ଫେସବୁକ୍‌ର ଭିଡିଓ, ରିଲ୍ସ କେନ୍ତା କରି ଆମେ ଗ୍ୟାଲେରୀ ନେ ଡାଉନଲୋଡ୍ କରି ପାରମା। ତ ଚାଲନ୍, ଡେରି ନାଇଁ କରି କରି ସିଧା ଟପିକ୍ ଉପରକେ ଯିବା। ତ ଆପଣମାନକେ କାଣା କରବାକେ ପଡ଼ବା? ଫେସବୁକ୍ ଓପେନ୍ କରବାକେ ପଡ଼ବା, କାହିଁକି ନା ଆମେ ଫେସବୁକ୍‌ର ଭିଡିଓ କିମ୍ବା ରିଲ୍ସ ଡାଉନଲୋଡ୍ କରି କରି ଦେଖାମି। କେନ୍ତା କରି ଡାଉନଲୋଡ୍ କରମେ, ସେ ବିଷୟ ନେ ଆପଣମାନକେ ଇ ଭିଡିଓ ଥି ମୁଇଁ ଦେଖାଉଛେ। अच्छा सुनो। ତ ଭାଇ, ଇ ଭିଡିଓ କେ ମୁଇଁ ଡାଉନଲୋଡ୍ କରି କରି ଦେଖାମି ଗ୍ୟାଲେରୀ ନେ। ତ କାଣା କରବାକେ ପଡ଼ବା? ସେୟାର ବଟନ୍ ନେ ଆପଣମାନେ କ୍ଲିକ୍ କରନ୍। ସେୟାର ବଟନ୍ ରେ ମୁଇଁ କ୍ଲିକ୍ କଲି। ସେୟାର ବଟନ୍ ନେ କ୍ଲିକ୍ କଲା ପରେ ଆପଣମାନକେ କପି ଲିଙ୍କ୍ ଯେନ୍ଟା ଦେଖବା, ସେନ କ୍ଲିକ୍ କରିନିଅନ୍। କପି କଲା ପରେ ସିଧା ବେକ୍ ଆସନ୍। ବେକ୍ ଆଇଲା ପରେ ଆପଣମାନକେ କ୍ରୋମ୍ ବ୍ରାଉଜର୍ କେ ଯିବାକେ ପଡ଼ବା। କ୍ରୋମ୍ ବ୍ରାଉଜର୍ ନେ ଆପଣମାନେ କ୍ଲିକ୍ କରିନିଅନ୍। କ୍ଲିକ୍ କଲା ପରେ ସର୍ଚ୍ଚ ବଟନ୍ ନେ କ୍ଲିକ୍ କରନ୍। ସର୍ଚ୍ଚ ବଟନ୍ ନେ କାଣା କରବେ? ଫେସବୁକ୍ ଭିଡିଓ କିମ୍ବା ରିଲ୍ସ ଲେଖିନେବେ। ଲେଖଲା ପରେ ଦେଖନ୍, ଏଇ ଭଳିଆ ୱେବସାଇଟ୍ ରେ ଆଏବା। ଇ ୱେବସାଇଟ୍ ଆଇଲା ପରେ ଆପଣ ସେକେଣ୍ଡ ୱେବସାଇଟ୍ ନେ କ୍ଲିକ୍ କରିନେବେ। ସେକେଣ୍ଡ ୱେବସାଇଟ୍ ନେ କ୍ଲିକ୍ କଲା ପରେ ଆପଣମାନକେ ସର୍ଚ୍ଚ ବଟନ୍ ନେ ଯେନ୍ ଲିଙ୍କ୍ କପି କରିଛନ୍, ତାକେ ପେଷ୍ଟ କରିଦିଅନ୍। ପେଷ୍ଟ କଲା ପରେ ଆପଣମାନକେ କାଣା କରବାକେ ପଡ଼ବା? ଡାଉନଲୋଡ୍ ନେ କ୍ଲିକ୍ କରବାକେ ପଡ଼ବା। ଡାଉନଲୋଡ୍ ନେ କ୍ଲିକ୍ କଲା ପରେ ଦେଖନ୍, ଏଇ ଭଳିଆ ଆପଣମାନକେ ବି ଦେଖାବା ଭିଡିଓ। ତ କାଣା କରବେ? ଆପଣମାନେ ନର୍ମାଲ୍ ହିସାବେ ଡାଉନଲୋଡ୍ କରବାକୁ ଚାହୁଁଛନ୍ କି HD ହିସାବେ ଡାଉନଲୋଡ୍ କରବାକୁ ଚାହୁଁଛନ୍, ଯେନ୍ଟା ବି ଆପଣମାନେ କରିପାରବେ। ତ ମୁଇଁ HD ହିସାବେ ଡାଉନଲୋଡ୍ କରବି। HD ର ଇ ଷ୍ଟିକ୍ ସବୁ ଆଇବା, ହଟେଇ ଦିଅନ୍। ହଟାଲା ପରେ ଆପଣମାନକେ ଦେଖନ୍, ଏଇ ଭଳିଆ ହେଇକରି ଆଇବା। ଦେଖନ୍, ମୋର୍ ଯେନ୍ ଭିଡିଓଟା ଡାଉନଲୋଡ୍ କରୁଥିଲି, ସେ ଭିଡିଓଟା ଡାଉନଲୋଡ୍ ହେଇଯାଇଛେ।